ଜିଏମ୍ ୟୁନିଭର୍ସିଟି ନ ପଢୁଛ, ଯଦି ତମେ ଇନ ନାସ୍ତା ନାଇଁ ଖାଇବାର ବୋଲେ ତମେ ଏନକେ ପଢି ନାଇଁ, ବୁଲି ଆସୁଛ। ହ୍ୟାଲୋ ଗାଇସ୍, ଫିର୍ ସେ ସ୍ୱାଗତ କରୁଛେଁ ତମକୁ ମୋର୍ ଛୁଆଟେ ବ୍ଲଗ୍ ଥି। ଆଜିକା ସକାଲୁ ସକାଲୁ ଫ୍ରେଶ୍ ଫାରାସ୍ ହେଇକିରି ମୁଇଁ ଇଟା ପଲେଇ ଆସିଥିଲି ଆମର୍ ଡିପାର୍ଟମେଣ୍ଟ କେ କ୍ଲାସ୍ କରବାର୍ ଲାଗି। କ୍ଲାସ୍ ଯେନ୍ତା ସରିଗଲା କି ଆମେ ଇଟା ପଲେଇ ଆସିଥିଲୁ ୟୁଟିଲିଟି ବିଲ୍ଡିଂ ଆଡେ। କାଏଁଥିର୍ କି ସକାଲୁ ସକାଲୁ ତ ଫ୍ରେଶ୍ ଫାରାସ୍ ହେଇକିରି କ୍ଲାସ୍ ପଲେଇ ଆସିଥିଲି, ଲେକିନ୍ କିଛି ଖାନା ପିନା ନାଇଁ କରିଥାଇ। ଇନକେ ଆସଲା ପରେ ନାସ୍ତା ପତର ଟିକେ କରିଦେଲୁ ଆଉ ଇଟା ଫେର୍ ପଲେଇ ଆସିଥିଲୁ ଫିଲ୍ଡ ଆଡେ। ଆଉ ଇନକେ ଆସିକିରି ଦେଖଲା ବେଲେ ତ ଇନ ପିଲାମାନେ ଫୁଟବଲ ଖେଲୁଥିଲେ। ଆଉ ଇଟା ଦେଖ, ଆମର୍ କଲେଜର କ୍ରିକେଟ ପ୍ରାକ୍ଟିସ ପିଚ୍, ଯେନ୍ଟା କି ଆମର୍ କଲେଜର କ୍ରିକେଟର ମାନଙ୍କର ଗୁଟେ ସପନା ଥିଲା। ଆଉ ଇ ତାକର ସପନାଟା କିଛି ଦିନ ଆଗରୁ ହିଁ ପୁରା ହେଇଛେ। କଲେଜ ନୁ ଆସିକି ରୁମ୍ ଥି ଦେଖଲା ବେଲେ ଆମର୍ ଗ୍ୟାସ୍ ସରି ଯାଇଛେ। ବେଲେ ତାରପରେ ସବେ ଇଟା ବାହାରିକିରି ପଲେଇ ଆସିଥିଲୁ କଲେଜ ପଛାଡ଼ର ଫୁଡ ହବ୍ କେ। ଆଉ ତମକୁ ମାନକୁ ଇ ମୋର୍ ଭାଇ ଗୁଟେ ଟ୍ୟାଲେଣ୍ଟ ଦେଖଉଛେଁ, ଦେଖ। ହେନୁ ଫେର୍ ରୁମ୍ କେ ଯାଇକିରି ଖାନା ପିନା କରିକିରି ଫେର୍ ଇଟା ବେଲବୁଡ଼ା ବାହାରିକିରି ପଲେଇ ଆସିଥିଲୁ ସମଲେଇ ମନ୍ଦିର କେ। ଆଉ କେନ୍ତା ଯେ ସମ୍ବଲପୁରରେ ଥିଲେ ସମଲେଇ ମନ୍ଦିର ଟିକେ ନାଇଁ ଆଇଲେ ମନଟା ଧୁକୁର ପୁଚୁର, ଧୁକୁର ପୁଚୁର ଲେଖେ ଲାଗୁଥିସି। ଆଉ ଯଦି ତମକୁ ମାନକୁ ବି ସବୁବେଲେ ଏନ୍ତା ମଜେଦାର ବ୍ଲଗ୍ ଦରକାର ବେଲେ ମୋର୍ ପେଜ୍ କେ ଫଲୋ ଟେ କରିକେ ପଡବା।